ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ନିବେଶ ଦାଦାକେ, ମୋର୍ ସମିଆ। ତ ଇହାଦେ ଯେନ୍ଟା କି ନିବେଶ ଦାଦା ଭୁବନେଶ୍ୱର ସହରରେ ଅଛନ୍, ଆଉ ତାଙ୍କର୍ ୟୁଟ୍ୟୁବରେ ନ୍ୟୁଜ୍ ଘନ୍ ଘନ୍ କରି ଆସୁଛେ, ଯେନ୍ଟା କି ବେଲପଡ଼ା ବିଡିଓ ମୋର୍ ସମିଆକେ ଯେନ୍ ପ୍ରକାରରେ ଧମକ ଦେଇଥିଲା ଆଉ ଜେଲ୍ ପଠାମି କହୁଥିଲା, ସେଟା ମିଡ଼ିଆ ଆଜ୍ଞାମାନେ ମୋର୍ ସମିଆକେ ପଚରଉଛନ୍। ତ ଏନ୍ତି କଥା କହିଦେଲେ ନିବେଶ ଦାଦା ଯେ ଆପଣମାନେ ଶୁନିକରି ଆଶ୍ଚର୍ଯ୍ୟ ଲାଗ୍ବା, ଆଶ୍ଚର୍ଯ୍ୟ ଲାଗ୍ବା ଆଜ୍ଞାମାନେ। କାଣା କହୁଥିଲେ କି ବିଡିଓକେ ଆଜ୍ଞା ମୁଇଁ ଯେତେ ବଲ୍ ଗନି, ଆରୁ ଯେତେ ବଲ୍ ଅଭିଯୋଗ କଲେ ମତେ ଡାକଲେ, ମୁଇଁ ଯେତେ ବଲ୍ ପଚରା ପୁଚରି କନି, କାଣା ହେଇଗଲା, କାଣା ଚାବଲା ଯେ ବିଡିଓ ବହୁତ ରାଗିଗଲା। ଆଉ ବାବୁ, ତୁମେ କେନ ପଢ଼ିଛ? ଦିଲ୍ଲୀ ନ ପଢ଼ିଛ କି ଢେଙ୍କାନାଳ ନ ପାଠ ପଢ଼ିକରି ମିଡ଼ିଆ କରୁଛନ୍? ଇ ଜିନିଷଟା ମତେ ତ ପଚରାଲେ। ଆଉ ବହୁତ ରାଗିଗଲେ ବିଡିଓ, ଇ ଜିନିଷଟା ଯେନ୍ଟା କି କହୁଛନ୍ ମୋର୍ ସମିଆ ନିବେଶ ଦାଦା। ଆଉ କିଛି କହେଲେ ଯେ ଆପଣମାନେ ଶୁନିକରି ଆଶ୍ଚର୍ଯ୍ୟ ଲାଗ୍ବା। କାଁଯେ ନା ମୋର୍ ସମିଆ ଦାଦା ରିପୋର୍ଟର ଭାଇମାନକେ କହେଲେ ଯେ ବିଡିଓ କେତେ ତାର୍ ପ୍ରମାଣ ଅଛେ ଯେ ମତେ ଯେନ୍ଟା କି କେସ୍ କରିଥିଲା, ପ୍ରମାଣଟା ଭିଡ଼ିଓ କରିଛେ କି କାଣା କରିଛେ ଯେ ଦେଖାବା, ଦେଖାଲେ ସେ ମୁଇଁ ଛାଡ଼ମି ବୋଲିକରି ଯେନ୍ଟା କି ନିବେଶ ଦାଦା କହୁଛନ୍। ବଟ୍ କାଣା କି ଆଉ ଗୁଟେ କଥା କହୁ କହୁ କହିଦେଲେ ନିବେଶ ଦାଦା ଯେ ଆପଣମାନେ ଶୁନିକରି ଖୁସି ଲାଗ୍ବା। ନିବେଶ ଦାଦା ମିଡ଼ିଆ ସାମନାରେ କହିଦେଲେ ଯେ ମୋର୍ ସମିଆ ଝୁକେଗା ନାଇଁ ସାଲା। ଇ ଜିନିଷଟା ଯେନ୍ଟା କି ମୋର୍ ସମିଆ ଦାଦା କହେଲେ ନିବେଶ ଦାଦା। ବଟ୍ କାଣା କି ଇହାଦେ ଯେନ୍ଟା କି ଦେଖୁନ୍ ଯେ ପୁଷ୍ପାରାଜ ଯେନ୍ଟା କି ମୁଭି ଟକିଜରେ ଇହାଦେ ଯେନ୍ଟା କି ଲାଗିଛେ, ବଟ୍ ବହୁତ ଲୋକ୍ ଦେଖି ଯାଉଛନ୍, ଆଉ ନିବେଶ ଦାଦା ବି ଦେଖି ଗଲେନ ବର୍ତ୍ତମାନ। ବଟ୍ କାଣା କି ଦେଖୁନ୍ ଯେ ଡାୟଲଗ୍ କାଣା କହିଲେ କି ମୋର୍ ସମିଆ ଝୁକେଗା ନାଇଁ ସାଲା, ବୋଲେ ମୋର୍ ସମିଆ ନ୍ୟୁଜ୍ କେବେ ବି କିନି ତଲ୍ ମୁହଁ ନାଇଁ କରେ। ତମର୍ ହୋମ୍ ମିନିଷ୍ଟର ହେଇଥ କି ପ୍ରଧାନମନ୍ତ୍ରୀ ହେଇଥ, ରାଷ୍ଟ୍ରପତି ହେଇଥ କି କଲେକ୍ଟର, ବିଡିଓ ଯେନ୍ ବି ହେଇଥ, ଅନ୍ୟକେ ଯେନ୍ ଯଦି ଯିବା, ନିବେଶ ଦାଦା ନାଇଁ ଛାଡ଼ନ୍ ଏକା, ବାଧ୍ୟ ନାଇଁ ଛାଡ଼ନ୍। ସେଥିର୍ଲାଗି ନେକେ ଯେନ୍ ଯିବା ବେଲେ ତାର୍ ଜୋ ହେସି ପରେ ଆଜ୍ଞାମାନେ, ଆର୍ ଯେନ୍ ଅନ୍ୟକେ ଯିବା ବେଲେ ସେ ବାଟେ ଏକା ପାଏନ୍ ବୁଡ଼ି କରି ମରବା। ତ ଯେନ୍ଟା କି ଭୁବନେଶ୍ୱର ସହରରେ ଆପଣମାନେ ନିହାତି ଦେଖୁଥିବେ, ଯେନ୍ଟା କି ଭାସ୍କର ଟିଭିରେ, ଓଟିଭିରେ ଯେନ୍ଟା କି ନିବେଶ ଦାଦାର ଘନ୍ ଘନ୍ ଭିଡ଼ିଓ ଆସୁଛେ। ବଟ୍ ଆପଣମାନେ ତ ନିହାତି ଦେଖୁଥିବେ, ଆଉ ମୁଇଁ କାଣା କହେମି, ଆଉ ମୋର୍ ସମିଆ ଯେନ୍ଟା ବି କହେଲେ ପରଫେକ୍ଟ କଥା କହେଲେ। ଆକ୍ଚୁଆଲି ମୋର୍ ସମିଆ ଝୁକେଗା ନାଇଁ, ନାଇଁ ଏକା ଝୁକେ, ଆରୁ ନିବେଶ ଦାଦା ବି ଝୁକେଗା ନାଇଁ। ତାଙ୍କର୍ କଥାବାର୍ତ୍ତା ତ ଆପଣମାନେ ଜାନିଥିବେ, ବହୁତ ପସନ୍ଦ ଲାଗ୍ସି। ଆଉ ଯେନ୍ ଅନ୍ୟାୟ କରୁଛେ ବୋଲେ ଦାଦା ନାଇଁ ଛାଡ଼ନ୍, ତାକେ କନ୍ଦେଇ ଦେବେ ଆଜ୍ଞା, ତାର୍ ଝାକ୍ ଛାଡ଼ି ଯିବା। ଏତେ ଷ୍ଟ୍ରାଇକ୍ କରସନ୍ ଦାଦା। ବଟ୍ ଭିଡ଼ିଓଟା ଏତେ ଥିଲା ଆଜ୍ଞାମାନେ, ଭିଡ଼ିଓ ଯଦି ପସନ୍ଦ ଲାଗ୍ବା ବୋଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନିହାତି କରିଦେବେ ଆଜ୍ଞାମାନେ। ରହୁଛେ ଆଜ୍ଞାମାନେ, ନମସ୍କାର।